आपका ध्यान किधर है जी? फल्ली वाला इधर है जी। सोनू के पापा किधर गए? सोनू के पापा के ऊपर बैठे हो। ତ ଫାଇନାଲି ଆମେ ଇଟା ଘରକେ ଆକ୍ରମଣ କନୁ, ଆଉ ଦେଖି ପାରୁଥିବ ପୁରା ଫୁଲ ୱେଟିଂରେ ଅଛନ୍ ପୁରା। ହେ ଯେ ଆମର ବର୍ଥଡେ ବୟ, ହ୍ୟାପି ବର୍ଥଡେ ୱିଶ କରିଦିଅ, ହ୍ୟାପି ବର୍ଥଡେ, ହାଇ କରିଦିଅ, ଏନ୍ତା ଏନ୍ତା କରିଦିଅ। ଚଲୋ। କଣ୍ଟାବାଞ୍ଜି ବର୍ଥଡେ ପାର୍ଟିନେ ଗୁନ୍ଦାଲ ଡାନ୍ସ କନୁ। ତ ସାଙ୍ଗମାନେ, welcome back to ଆମର ଆଉ ଗୋଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓ। ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ବହୁତ ବଢ଼ିଆରେ ଥିବେ, ଆଉ ମୁଇଁ ବି ଆପଣମାନଙ୍କର ପ୍ୟାର ସପୋର୍ଟ ଆଶୀର୍ବାଦରୁ ବହୁତ ଭଲରେ ଅଛେଁ। ତ ଇଟା ଷ୍ଟେସନରେ ଆମେ କାଇ କରୁଛୁଁ? ତ ଆକ୍ଚୁଆଲି ଆମେ ଗାଁ ଗୋଟେ ଯାଉଛୁଁ, ଯେନ୍ଟା ହଉଛେ ଆମର କଣ୍ଟାବାଞ୍ଜି। ତ ଏବେ ରିସେଣ୍ଟଲି ଯେନ୍ ମିନି ବ୍ଲଗ୍ ଛାଡ଼ିଥିଲି, ଆମର୍ ଦିଦି ଆଉ ଦାଦା ଘରେ ଯେନ୍ ଆଇଥିଲେ କଣ୍ଟାବାଞ୍ଜିନୁ, ତ ତାକର୍ ଘରେ ଏକାନ୍ ଯାଉଛୁଁ। ଯେନ୍ ମୋର୍ ଫାର୍ଷ୍ଟ ବ୍ଲଗ୍ ଯଦି ଆପଣମାନେ ନାଇଁ ଦେଖବାର୍ ବୋଲେ ଦେଖବେ, ସେ ବାବୁର ଏକୋଇଶିଆ ବେଲେ ଯାଇଥିନୁ ଥରେ, ଆଉ ଇଟା ତାକେ ଏବେ 2 ବର୍ଷ ହେବା। ତ ସେଟା ବର୍ଥଡେ ପାର୍ଟି ଅଛେ ଆମର୍ ସିଦ୍ଧେଶ୍ୱର ବାବୁର। ତ ସେଥିର୍ ଲାଗି ଆମେ ପୁରା ସବୁ ଫ୍ୟାମିଲି ଦେଖ ଇଟା ୱେଟିଂରେ ଅଛୁଁ ଏବେ ଷ୍ଟେସନରେ ବର୍ତ୍ତମାନ। ବାକି ଆମଜାର ଗେଟଅପ୍ ତ ଦେଖି ପାରୁଥିବ, ଇଏ ଫୁଲ୍ ଫଙ୍କି। ସିଆଡ଼େ ବି ଅଛନ୍। ତ ଚାଲ, ଗାଡ଼ିଟା ବି ଆସବା ନା ଟ୍ରେନ୍, ସବୁ କିଛି ଦେଖଉଛେ ଆପଣମାନକେ ପୁରା। ବାକି ଟିକେ ଗରମ ବି ଲାଗଲା ନା, ତ ଚାଲ। ତ ଇଆଡ଼େ ଗାଡ଼ି ବି ଆସଲା, ଜୟ ମା କାଲୀ। ତ ଇଟା ଟ୍ରେନ୍ ଭିତରେ ବସିଛୁ, ଆଉ ଟ୍ରେନ୍ଟା ଟିଟଲାଗଡ଼ ଏବେ ବର୍ତ୍ତମାନ ଅଛେ। ତ ଆମର ପବ୍ଲିକ ମାନେ ଦେଖ, ତୁରବୁଜ ଖାଇଥାଉ। ଆମର ବାବୁ ଶୁଇ ଦେଇଛେ, ଦେଖ ଖରା ହଉଛେ, ଫିର ବି ଶୁଇ ଦେଇଛେ। ଇଆଡ଼େ ବି ଦେଖ, ସିଆଡ଼େ ବି ଅଛନ୍, ଆମ୍ମା ମାନେ ବସିଛନ୍ ସିଆଡ଼େ ଖାଇବେ। ତ ଚାଲ ଦେଖ। इधर है जी, मूंगफली वाला इधर है जी। ସିଝାଟା ମିଲବା ଦାଦା? हाँ, ସିଝା वाला है, भजा वाला है, आ गया। कितने का? 10 का, 20 का। देखो, हाँ? ଆଜି ସୋନୁର ବୁଆ, ସୋନୁର ମା, ଧ୍ୟାନ କେନ୍ ଆଡ଼େ? କାଚା ବାଦାମ ବାଲା ଇଆଡ଼େ। ଆଜି ଦେଶୀ ଫଲ। आपका ध्यान किधर है जी? फल्ली वाला इधर है जी। ଆଜି सोनू के पापा जी। सोनू के पापा କାଇ ଗଲେ? सोनू के पापा କାଇ ଗଲେ? सोनू के पापा किधर गए? सोनू के पापा के ऊपर बैठे हो। हाँ, ये सोनू की मम्मी। କିଛି ସମୟ ପରେ। ତ ଫାଇନାଲି କଣ୍ଟାବାଞ୍ଜିକେ ଆକ୍ରମଣ କରିଦେନୁ, ଆଉ ଦେଖି ପାରୁଥିବ ତ ଆମର ପବ୍ଲିକ ଉତରୁଛନ୍, ଅଧା ଲୋକ ଉତରିଲେ ନା, ଅଧା ଲୋକ ନାଇଁ ଉତରିବାର ତାଲ। ବାକି ଖରା ତ ପୁରା ଯାହାକେ ଯେତେ ହେଲାନ, ଡାଇରେକ୍ଟ ଘର ଯିବାଟା ନା ବୁଆ। ଓ ଦାଦା ନି ଯାଇଛନ୍ କାଇ ଯେ, ଟିକେଟ କାଉଣ୍ଟର ପାଖ ଅଛନ୍ ବୋଲୁଥିଲେ, କିଏ ଜାନେ। ସବୁ ପୁରା ଫୁଲ୍ ଯାଉଛନ୍ ଆକ୍ରମଣ କରି। ଆଜି ପୁରା ଭିଡ଼ ବି ବହୁତ ଥିଲା, ଫିର ବି ଆଡଜଷ୍ଟ କରି ଆଇଛୁଁ ଆରୁ। ଏଥିରେ ବୁଆ, ଆଗରୁ ୱେଟିଂ କରିଛନ୍ ଆମଟା ଦେଖ। ଆରେ, କେତେବେଲୁ ଆଇଲନ ଇଟା ଆର୍ ଜୁଗିଛ? ଦାଦା, ଦାଦା ନମସ୍କାର। ଆଉ କେତେବେଲୁ ଆଇଲନ? ଇଟା ଆମେ 10 ମିନିଟ୍‌ର ଜୁଗିଛୁ। ହଁ, ଠିକ୍ ଅଛେ, ଚାଲ। ତ ଫାଇନାଲି ଆମେ ଇଟା ଘରକେ ଆକ୍ରମଣ କନୁ, ଆଉ ଦେଖି ପାରୁଥିବ ପୁରା ଫୁଲ୍ ୱେଟିଂରେ ଅଛନ୍ ପୁରା। ଯାର କରୁଛନ୍। ହେ ଯେ ଆମର ବର୍ଥଡେ ବୟ, ହ୍ୟାପି ବର୍ଥଡେ ୱିଶ କରିଦିଅ। ହ୍ୟାପି ବର୍ଥଡେ, ହାଇ କରିଦିଅ, ଏନ୍ତା ଏନ୍ତା କରିଦିଅ। ହଁ। ସବକେ ନମସ୍କାର। ନମସ୍କାର। ଆଇନୁ, ଆଇନୁ। କାଲି ଆଇଥିଲେ ଆମର ଘର, ଆଜି ଆମେ ଆଉଛୁ ତାକର ଘର। ଆମରଟା ଏକା ଲଗା ହେଇଛେ ଦେଖ, ହୋଲିର ଦେଖୁଛନ୍। ଏ ବା, ସବୁଆଡ଼େ ଆମେ ଭାଇରାଲ ଚାଲିଛୁ। ଏ ଦେ, ବର୍ଥଡେ ବୟ। ଆଜି କେକ୍ କାଟମା ବାବୁ, କେକ୍ କାଟମା, କେକ୍ କାଟମା। ବାବୁ, ଚୁନୁ ବାବୁ। ବାବୁ, ଦେଖୁଛେ କାଣା କରୁଛନ୍ ବୋଲି। ମା ଖରାତି, ଏ ମା ଖରାତି, ଏ ମା ଖରାତି। ହେଲା। ମିଠା, ମିଠା। ଡେରି ନାଇଁ, ମୁଁ ମିଠା ଖାଇଦିଅ। ଏ ବୁଆ, ସେ ବୋଲେ ଆଗେ ଆଗେ ନା। ତ ଏଇଟା ଉପର ଫ୍ଲୋର୍ କେ ଆଇଥିଲି ଗୋଡ଼ ହାତ ଟିକେ ଧୁଇ, ଯେହେତୁ ମୋର ପୁରା ଜୁତା ପିନ୍ଧଲା ଗୋଡ଼ ବହୁତ ପୁରା ଗନ୍ଧସି। ମୁଇଁ ଟିକେ ଧୁଇଦେଲି, ଏବେ ତ ଟିକେ ନାଇଁ ଗନ୍ଧବାର କଥା। ତ ଚାଲ ତଲକେ ଯିମା, ସବୁ ଫ୍ୟାମିଲି ବସିଛନ୍। ଏ ବା, ମୋରଟା ତ ଚାଲିଛେ ବୋ, ଏଇଟା କାଣା ଚାଲିଛେ ଏଇଟା? ହଁ, ମୁଇଁ ପୁରା ସୁପର ଡୁପର ହିଟ୍ ହେଲା ଏନ୍ତା ଲାଗଲା ନା ମତେ। ହଁ, ମୁଇଁ ପୁରା ହିରୋ ଏନ୍ତା ଲାଗଲା ନା ମତେ, ନିଜକେ ନିଜ୍। ଦେଖୁଛ ତ, ଏନି ଟାଇମ୍ ଚାଲିଛେ ନା। ଦାଦାର ଷ୍ଟୋର ବି ଧୀରେ ଧୀରେ ପୁରା ବଢ଼ି ଯାଉଛେ। 2 ବର୍ଷ ତଲେ ଆଇଥିନୁ, ଟିକେ କମ୍ ଥିଲା, ଏବେ ପୁରା ସ୍ପେସ୍ ପୁରା ବଢ଼ି ଗଲା ନା। ସବୁ ସାମାନ ଦେଖ ପୁରା ଆଭେଲେବଲ୍ ଅଛେ। ତ ଇଆଡ଼େ ଦାଦାର ବାପା ବସିଛନ୍। ହେ ଦେ। ନମସ୍କାର। ଭଲ ଅଛ? ଭଲ ଅଛ ତ? ହାୱା ଖାଉଛ? ବସ, ବସ, ବସ। ହଁ, ହଁ। ଇଟା ତ ଭିଡ଼ ଭିଡ଼ା ଜାଗା, ଖାତା ପତ୍ର ପଡ଼ିছে, ଦେଖୁଛ କି? ତ ଇ ଲୋକେସନ୍ ଯେନ୍ଟା ଅଛେ, ତ ଇଟା ଦେଖ, ରେଡ୍ କଲର୍ ର ଯେନ୍ଟା ଅଛେ, ଇଟା ହଉଛେ ଆମର୍ କଣ୍ଟାବାଞ୍ଜିର କୋର୍ଟ। ତ ଇ କୋର୍ଟ ର ପଛ୍ ଆଡ଼େ ତାଙ୍କର୍ ଘର୍ ଅଛେ। ତ ଇଆଡ଼େ ଦେଖି ପାରୁଥିବ ପୁରା କେତେ ପୁରୁଣା ପୁରା ୟାଦଗାର ଦେଖ ଫଟୋ ଅଛେ। ଆଉ କେନ୍ଟା ହୋ ଦାଦା ତମର ବାପା? ମୁଇଁ ତ ଚିହ୍ନି ନି ପାରେ। ବାପା ଏଇଟା। ଏଇଟା ଦେଖ। ଆଉ ତମେ କେନ୍ଟା? ହାଁ? ଏଇଟା, ଏଇଟା। ଏ ବା। ଖତରା ଦିଶୁଛ ପୁରା। ଏତେ ପୁରୁଣାଟା ଆରୁ। ତ ଇଛେନ୍ ଫ୍ରେଶ୍ ହେଇକରି ଟିକେ ହାଲକା ଫୁଲକା ଖାଇବାର୍ ଲାଗି ବସି ପଡ଼ନୁ ନା ଦେଖ। ତ ଭାତ ଆର୍ ଟମାଟର ଚଟନି ଆର୍ ଆଲୁ ଅଛେ। ଆଉ ଇଆଡ଼େ ଦୁଇଟା ଦିଦି ବାଢ଼ୁଛନ୍ ଫୁଲ୍। ତ ସନ୍ଧ୍ୟାକେ ଯେହେତୁ ପାର୍ଟି ଅଛେ, ତ ଇଟା ହାଲକା ଫୁଲକା ଟିକେ ମାରିଦେସୁଁ ବୋଲି ଖଉଛୁଁ ଦେଖ। ତ ଇଆଡ଼େ ବି ଖଉଛନ୍, ଇଆଡ଼େ ବି ଖଉଛୁଁ, ତଲେ ବି ଖଉଛନ୍, ସବୁଆଡ଼େ ଖଉଛନ୍। ତ ଆମର୍ ସିଦ୍ଧେଶ୍ୱର ବାବୁର ବର୍ଥଡେ ସେଲିବ୍ରେସନ୍ ଲାଗି ଦେଖ, ସବୁ ଲୋକ୍ ଧୀରେ ଧୀରେ କରି ଆକ୍ରମଣ କଲେ ନା କାମ୍ ଧାମ୍ କରବାର୍ ଲାଗି। ତ ଯେହେତୁ ଟାଇମ୍ ବି ଧୀରେ ଧୀରେ ହଉଛେ ନା, ତ ଇ ବ୍ୟାକଗ୍ରାଉଣ୍ଡ ନେ ବର୍ଥଡେ ସେଲିବ୍ରେସନ୍ କରାଯିବା। ଆଉ ମୁଇଁ ଫାର୍ଷ୍ଟ ଟାଇମ୍ କଣ୍ଟାବାଞ୍ଜି ଦିଦି ଦାଦା ଘର୍ ଆଇଥିନି, ଯେନ୍ଟା ଆମର୍ ସିଦ୍ଧେଶ୍ୱର ବାବୁର ନେମିଂ ସେରେମନି ଥିଲା। ତ ସେ ବ୍ଲଗ୍ ଯଦି ଆପଣମାନେ ନେଇ ଦେଖବାର୍ ବୋଲେ ଭିଡ଼ିଓର ଲିଙ୍କ୍ ଡିସ୍କ୍ରିପସନ୍ ବକ୍ସରେ ଅଛେ, ଚେକ୍ ଆଉଟ୍ କରବେ। ତ ଚାଲ ପାର୍ଟି ନେ ମିଲୁଁ। ଠିକ୍ କେକ୍ କଟିଂ ହଉଥିଲା ନା ଆରୁ ହେଇଗଲା ଗୁଟେ ମ୍ୟାଟର। ଚାଲୋ। ପୁଆ, ଦୁଇ ସାଇଡ୍ ଜେଡେ ଜେଡେ ବମ୍ ଫୁଟେଇ ଦେଲେ ଯେ ସବୁ ଆକା ବାକା ହେଇଗଲେ। ସେ ବମ୍ ର ପାୱାର ଏତେ ଥିଲା ଯେ ସବୁ ବୋର୍ଡ ର ପାୱାର କେ ଘିଚି ଦେଲା। ଲାଷ୍ଟ କେ ଅଲଗା ବୋର୍ଡ ନେ ଆଡଜଷ୍ଟ କରି ଲାଇଟ୍ ଜଲାନୁ। ବର୍ଥଡେ ବୟ ତ କାଟଲା ବେଲେ ବମ୍ ଯେନ୍ ତଡ଼େ ଫାଟଲା ଯେ ଡାଇରେକ୍ଟ ଘବରି ଗଲା ଆର୍ କେକ୍ ବି ନାଇଁ କାଟି ନା, ପୁରା ଡରି ଯାଉଥିଲା। ବାକି ଯେନ୍ତା ସେନ୍ତା କରି ତାକେ ଭୁର୍ତେ କରି କେକ୍ ଟା ଖୁଆଗଲା। ବାହ। ଆମର୍ ସିଦ୍ଧେଶ୍ୱର ବାବୁର ଜନ୍ମଦିନର ଉପଲକ୍ଷେ ଆମର୍ ଗମ୍ଭୀର ଭଞ୍ଜା ବି ଏବେ ଆମର୍ ପ୍ରଭୁର ଗୀତ ଗୁଟେ ଗାଇବେ। ତ ଆସ। प्रेम प्रभु का बरस रहा है, पी ले अमृत प्यासे। सात तीरथ तेरे अंदर, बाहर किसे तलाशे। कण कण में हरि, क्षण क्षण में हरि, मुस्कानों में, आंसुओं में हरि। मन की आंखें तूने खोली, तू ही दर्शन पाएगा। पता नहीं किस रूप में आकर नारायण मिल जाएगा। पता नहीं किस रूप में आकर नारायण मिल जाएगा। कर्म तेरे पावन हैं सभी, डूबेगी नहीं तेरी नाव कभी। तेरे बाँह पकड़ने को वो भेष बदल कर आएगा। पता नहीं किस रूप में आकर नारायण मिल जाएगा। पता नहीं किस रूप में आकर नारायण मिल जाएगा। पता नहीं किस रूप में आकर नारायण मिल जाएगा। वाह, बहुत बढ़िया। ତ ଏବେ ପୁରା ନାଚ ଡେଗଟା ସମାପ୍ତ ହେଇଯାଇଛେ, ଯାହାକେ ଯେତେ କୁଡ଼ ଛାଡ଼ତି ପୁରା ଡାନ୍ସ ହେଇଛେ। ଯେହେତୁ 2 ବର୍ଷ ତଲେ ଆମେ ଆଇଥିନୁ ଫାର୍ଷ୍ଟ ଟାଇମ୍, ତ ହେବେଲା ଡିଜେ ଟିକେ ନାଇଁ ହେଇଥାଇ, ତ ଆଜି ପୁରା ସେଟା କମ୍ପ୍ଲିଟ୍ କରିଦେନୁ ପୁରା। ତ ଦେଖିପାରୁଥିବ, ଏବେ ସବ୍ ପୁରା ଖାଇବାକେ ଆକ୍ରମଣ କଲେନ। ସାଦା ବାଲେ ସାଦା, ପନିର ଆଉ ଯାର୍ ଚଲୁଛେ ସେ ଚିକେନ ଖାଇବା ଆରୁ ପାପଡ଼ ବି ଅଛେ। କଞ୍ଚା ମିର୍ଚା ଖାଇବ? ହଁ। ଆଡ଼େ ବି ସବୁ ଫୁଲ୍ ଚାଲିଛେ। ମୋବାଇଲ ପଛେ ଦେଖବୁ, ଖାତା ଲାଗେ। ଦାଦା ବି ପୁରା ଭିଡ଼ିଛନ୍, ବେସ୍ ବେସ୍। ଇଆଡ଼େ ପହିଲା କାଣା ଧରିଛ ଇଟା? ଇବା ଖାଲି? କାଣା? ପକୋଡ଼ି କେଁ? ଆରାମ ସେ କୁଲର ହାବା ଖାଇ ଖାଇ ଇଟା ଖାଉଛନ୍ ଦେଖ ହିରୋ ହିରୋଇନ। ଏ ବା, ଆମର ବାବୁକେ ଦେଖେଇ ଦିଅ ପରେ ଦେଖ, ତାକେ ଦେଖାମି ପରେ। ଆଉ ଇଆଡ଼େ ଦେଖ, ମସ୍ତ ପୁରା ବସି କରି ହାବା ବି ଖାଉଛନ୍ ଆର୍ ତାର୍ ସାଙ୍ଗେ ସାଙ୍ଗେ ଖାନା ବି ଖାଉଛନ୍। କିଛି ସମୟ ପରେ। ତ ପୁରା ସେଲିବ୍ରେସନଟା ଆଜି ପୁରା ଧମାକା ହେଲା, ଆଉ ପୁରା ମନ ଦୁଃଖ ବି ଲାଗୁଛେ ଯିବାର ଲାଗି, ବାକି ଯିବାର ତ ପଡ଼ବା। ଲେକିନ୍ ଯିବାର ଆଗରୁ ଦେଖ, ଫୁଲ୍ ପୁରା ଇଆଡ଼େ ଗିଫ୍ଟ ଦିଆ ଦୁଇ ହେଲେ ନା। ଦେଖ, ଆମ୍ମା ଗିଫ୍ଟ ଦେଲେ ଶାଢ଼ୀ। କେନ୍ତା ଲାଗଲା ମା? କେନ୍ତା ଲାଗଲା ମା? ମା ନାଇଁ ଶୁନବାର। ମା, କେନ୍ତା ଲାଗଲା ଗିଫ୍ଟ? ଭଲ୍ ଲାଗଲା। ହଁ? ହଁ। ଏ ବା, ଇଆଡ଼େ ବି, ଏ ପରେ କାଣା ଚାଲିଛେ ଇଟା? ଇଟା ହାପି ବର୍ଥଡେ, ସବକରଟା ହାପି ବର୍ଥଡେ ହେଇଛେ ଏନ୍ତା ଲାଗଲା ନ। ବାହ। ଆମ ଦିଦିର ବର୍ଥଡେର ଇଟା ଆଡଭାନ୍ସ ଗିଫ୍ଟ ମିଲଲା ନା କାଇ? ହଏ, ହଏ, ବର୍ଥଡେ ହଉଛେ ନା ଯେ ଜୁନ୍ ମାସେ, କେତେ, 12 ତାରିଖ ଗୋ? 12 ତାରିଖ। ଆର୍ ମୋରଟା 15। 11 କେଁ? ଓ, 11। ଆର୍ ମୋରଟା 15। ଏ ଯେ ଆମ ବାପାର ଲାଗି ବି ଅଛେ। ଦେଖ, ନୂଆ ଗମଛା ଦେଖ। ହଁ, ଓକେ, happy birthday to you. ସବକର ବର୍ଥଡେ ହଉଛେ ନା ଆଜି। ଏ ଭାଇ, ଇଆଡ଼େ ବି ଆକାଶ ଦାକେ ବି, ଆକାଶ ଦାର ବର୍ଥଡେ କେତେ ଜଲଦି ଆଇଗଲା ବାକି। Happy birthday to you. ସବକେ ମିଲୁଛେ, ମକେ କାଁ ନାଇଁ ମିଲବାର, କାରଣ ମୁଇଁ ଭାବୁଥିନି ଏକା। ଆରେ ଲାଷ୍ଟକେ ମକେ ଆନି ଏକାନ୍ ଦେଲେ। ଠିକ୍ ଅଛେ। ଏଟା ବି ମୋର ବର୍ଥଡେର ଆଡଭାନ୍ସ ଗିଫ୍ଟ। ଏକ ନମ୍ବର। ଆସ ବାବୁ, ଆସ, ଆସ। ତ ଏଇଟା ମା ବେଟାର ଦେଖ ସ୍ପେଶାଲ ଗିଫ୍ଟ। ବାହ, ଆରେ ବାପ ରେ ବାହ, ବାହ, ଗୀତ ବି ବଢ଼ିଆ ବି ରେ ଦଉଛ ପୁରା ଠିକ୍ ଟାଇମିଂରେ, ବାହ। Happy birthday to you ଜିଜୁ। ଇଆଡ଼େ ଲାଷ୍ଟକେ ଆମର ବାବୁକେ ବି ମିଲଲା ଦେଖ, ଆମର ଭଞ୍ଜାକେ, ବାହ, ଏ ବା ମନେ ମନେ ଖୁସ ହଉଛେ, ଏଟା ମନେ ମନେ ଖୁସ ହଉଛେ, ନାଇଁ କହବାର, ହାଁ ବାବୁ? ହଏ, ହଏ, ମିଲଲା ଲାଷ୍ଟକେ। ଆଉଛୁଁ। चलो आराम से फिर मिलेंगे चलते चलते। किचकिचा ଗୋଡ଼କେ ବି ତ ଦେଖାମୁ ଆର୍ କିଚକିଚା। ଘର ସୁନା ସୁନା ଲାଗବା ନା? ଆଇମୁ, ଆଇମୁ। ତ ଆମର୍ ଆଲୋକ ଭାଇ ଆଉ ଆମର୍ ଦାଦା ଷ୍ଟେସନ୍‌କେ ଛାଡ଼ି ଯାଇଥିଲେ। ତ ଫାର୍ଷ୍ଟ ଥର ଯେନ୍ ଆଇଥିନୁ ଏକୋଇଶିଆ ବେଲେ, ତ ହେ ବେଲେ ଟିକେ ଏନ୍ଜୟ କମ୍ ଲାଗିଥିଲା, ବାକି ଇ ଥର ପୁରା ବହୁତ ଏନ୍ଜୟ ଆଉ ବହୁତ ମସ୍ତି କନୁ ଆଉ ବହୁତ ଭଲ୍ ଲାଗଲା। ତ ସାଙ୍ଗମାନେ, ବେସ୍ ବ୍ଲଗ୍ ଭିଡ଼ିଓଟା ଏତ୍କି ଜାନ୍ ଥିଲା। ତ ଆମର୍ କଣ୍ଟାବାଞ୍ଜିଆ ସିଦ୍ଧେଶ୍ୱର ବାବୁର ବ୍ଲଗ୍ ଭିଡ଼ିଓ ଭଲ୍ ଲାଗଲା ବଲେ ବ୍ଲଗ୍ ଭିଡ଼ିଓକେ ଲାଇକ୍ କରବାର୍ ନାଇଁ ଭୁଲବେ, ଆର୍ କମେଣ୍ଟରେ ଜଣାବେ କେନ୍ତା ଲାଗଲା, ଆର୍ ହ୍ୟାପି ବର୍ଥଡେ ବି ୱିଶ୍ କରିଦେବେ।